ଆଜିର୍ ଟପିକ୍‌ଟା ହେଲା, ଆପଣମାନେ କେନ୍ ଅଫିସ୍ ପାତି ଯାଉଥିବେ ଆର୍ ଆଧାର କାର୍ଡ ଘରେ ଭୁଲି ଯାଇଛନ୍ ବେଲେ, ସେଟା କେନ୍ତା ମୋବାଇଲ୍‌ରେ କାଢ଼ି ପାରବେ, ଆର୍ ଆପଣଙ୍କର୍ ବ୍ୟାଙ୍କ ଖାତାରେ ଆଧାର ଲିଙ୍କ୍ ଅଛେ କି ନି ନା, ସେଟା କେନ୍ତା କରି ଦେଖି ପାରବେ, ଆର୍ ଡାଉନଲୋଡ୍ କେନ୍ତା କରି ପାରବେ ଆପଣଙ୍କର୍ ଆଧାର ନମ୍ବର। ଇ ସବୁ କଥାକେ ନେଇକରି ଆଜି ଭିଡିଓଟା ବନାଯାଉଛି। ତ ଚାଲୁନ୍, ଆଜି ଟପିକ୍‌ଟା ଷ୍ଟାର୍ଟ କର୍ମା। ପହେଲା କରି ତ ଆପଣଙ୍କର୍ ଯେ କୌଣସି କ୍ରୋମ୍ ବ୍ରାଉଜର ଗୁଟେ ଓପନ୍ କରିନେବେ। ଇନେ ସର୍ଚ୍ଚ କରବେ ଆପଣମାନେ ମାଇ ଆଧାର ଲଗଇନ୍। ସର୍ଚ୍ଚ କଲା ପରେ ଏନ୍ତା କରି ଗୁଟେ ପେଜ୍ ଓପନ୍ ହେଇଯିବା ଆଜ୍ଞା, ବୁଝଲେ କି ନି? ଦେଖୁନ୍, ଇ ମାଇ ଆଧାର ଲଗଇନ୍, ଇଟା ଯେନ୍ଟା ନାଇଁ ଲେଖୁଛେ, ଇ ଉପରେ ଆପଣମାନେ କ୍ଲିକ୍ କରିଦେବେ। ଯେନ୍ତା ଇ ଉପରେ କ୍ଲିକ୍ କରିଦେବେ, ଏନ୍ତା କରି ପେଜ୍ ଗୁଟେ ଫେର୍ ଓପନ୍ ହେଇଯିବା ଆପଣଙ୍କର ଆଗେ, ବୁଝଲେ କି ନି? ଆପଣ କାଣା କରବେ, ତଲକେ ଆସିକରି ଇନେ ଯେନ୍ ଲଗଇନ୍ ଅପସନ୍‌ଟା ଦେଖଉଛେ, ଇ ଉପରେ କ୍ଲିକ୍ କରିଦେବେ। ଯେନ୍ତା କ୍ଲିକ୍ କରିଦେବେ, ଆର୍ ଗୁଟେ ପେଜ୍ ଓପନ୍ ହେଇଯିବା। ଇନେ ଦେଖୁନ୍, ଆପଣକେ ଆପଣଙ୍କର ଆଧାର ନମ୍ବର ମାଗବା ଇନେ। ତାପରେ ତଲେ କ୍ୟାପଚା ମାଗବା। ଇ ଦୁଇଟା ଦେଇଦେବେ, ଇନ୍ କ୍ୟାପଚା ଇନେ ଲେଖିଦେବେ। ଲେଖିଦେଇ ସାରିଲା ପରେ ଆପଣଙ୍କର ଆଧାରରେ ଯେନ୍ ମୋବାଇଲ୍ ନମ୍ବରଟା ଲିଙ୍କ୍ ହେଇଛେ, ସେ ଠାନ୍କେ OTP ଗୁଟେ ଯିବା। ଦେଇ ସାରିଲା ପରେ ଏନ୍ତା କରି ଫେର୍ ନୂଆ ପେଜ୍ ଗୁଟେ ଓପନ୍ ହେଇଯିବା। ଓପନ୍ ହେଇ ସାରିଲା ପରେ ଦେଖୁନ୍ ଆଜ୍ଞା, ଇ ଉପରେ ଲାଷ୍ଟ କୁନା ଆଡ଼େ, ଉପର ଆଡ଼େ ଦେଖୁନ୍, ଆଧାର ଯେନ୍ଟା ଲେଖା ହେଇଛେ, ସିଆଡ଼େ ଛୋଟ୍ କରି ଫଟୋ ଗୁଟେ ଆପଣଙ୍କରଟା ଦେଖାବା। ଏ ଫଟୋ ଉପରେ କ୍ଲିକ୍ କରିଦେବେ ବେଲେ ଆପଣଙ୍କର ଆଧାର କାର୍ଡ ଶୋ ହେଇଯିବା ଏନେ, ବୁଝଲେ କି ନି? ଦେଖୁନ୍, ଆଧାର କାର୍ଡ ଶୋ ହେଇଯିବା, ଆଗଆଡ଼େ ଶୋ ହେଇଯିବା। ଫେର୍ ଆର୍ ପରେ ସେ ଆଧାର କାର୍ଡ ଉପରେ କ୍ଲିକ୍ କରିଦେବେ ବେଲେ ପଛ୍ ଆଡ଼ଟା ଦେଖାଯିବା, ବୁଝଲେ କି ନି? ଦେଖୁନ୍, ପଛ୍ ଆଡ଼ଟା ଦେଖାଯିବା। ତାପରେ ଚାଲୁନ୍ ବଢ଼ମା, ଆଗକେ କାଣା ଅଛେ ଯେ। ଇନେ ଦେଖୁନ୍ ଆଜ୍ଞା, ତଲେ ଆଧାର ଡାଉନଲୋଡ୍। ଆପଣମାନେ କେନ୍ କେନ୍‌କେ ଯାଉଥିବେ, କେନ୍ ଅଫିସ୍ ପାତି, କେନ୍ ଗାଁ ଆଡ଼େ ଯାଉଥିବେ, ଆଧାର କାର୍ଡ ଧରବାର୍ ଲାଗି ଆପଣମାନେ ଭୁଲି ଯାଏସନ୍ ଆଜ୍ଞା, ବୁଝଲେ କି ନି? କାଣା କରବେ, ଡାଇରେକ୍ଟ ଇନକେ ଆସିକରି ଆଧାର କାର୍ଡ ଗୁଟେ ଡାଉନଲୋଡ୍ କରିକିନା ଆପଣଙ୍କର ପାଖେ ଯେନ୍ ଜେରକ୍ସ ଦୁକାନ ଅଛେ, ସେ ଜେରକ୍ସ ଦୁକାନକେ ଯାଇକରି ସାଙ୍ଗେ ସାଙ୍ଗେ ଆଧାର କାର୍ଡ ଗୁଟେ କାଢ଼ି ପାରବେ, ବୁଝଲେ କି ନି? ଆର୍ ଘରକେ ଯାଇକରି ଆନବାର୍ ନି ପଡ଼େ। ଏନେ ଦେଖୁନ୍, ଡାଉନଲୋଡ୍ ଦେଇଛେ ଇ ଉପରେ ଡାଉନଲୋଡ୍ କରିଦେବେ ଆପଣମାନେ, ଜେରକ୍ସକେ ଯାଇକରି କାଢ଼ିଦେବେ ଆଧାର କାର୍ଡ, ସରଲା, କାମ ଖତମ୍। ତାପରେ ଦେଖୁନ୍ ଆଜ୍ଞା, ଇନେ ଫେରକେ ଅର୍ଡର ଆଧାର PVC card ଲେଖା ହେଇଛେ, ଇଆଡ଼େ ଦେଖିପାରୁଥିବେ। ଦେଖ, ଅର୍ଡର ଆଧାର PVC card, ଇ ଉପରେ କ୍ଲିକ୍ କରିଦେବେ ବେଲେ ଆପଣଙ୍କର ପ୍ଲାଷ୍ଟିକ୍ କାର୍ଡ ଅର୍ଡର କରିପାରବେ, ଆଧାର କାର୍ଡ ଅର୍ଡର କରିପାରବେ। ପ୍ଲାଷ୍ଟିକ୍‌ର ଆଏବା ସେଟା, 50 ଟଙ୍କା ଲାଗ୍ବା ଆପଣମାନକେ, ବୁଝଲେ କି ନି? ତାପରେ ତଲକେ ଦେଖୁନ୍, ଫେରକା ଇନେ ଅଛେ ବ୍ୟାଙ୍କ ସିଡିଂ ଷ୍ଟାଟସ୍। ଇ ଉପରେ ଆପଣମାନେ ଯଦି ବି କ୍ଲିକ୍ କରବେ ବେଲେ ଆପଣଙ୍କର ଇଟା କାଣା କହେସନ୍, DBT active ଅଛେ କି ନି ନା ଯେ ଦେଖିପାରବେ। ଆପଣଙ୍କର ବ୍ୟାଙ୍କରେ ଆଧାର ଲିଙ୍କ୍ ଅଛେ କି ନି ନା ଯେ ସେଟା ଇନେ ଦେଖିପାରବେ ଆପଣମାନେ, ବୁଝଲେ କି ନି? ଦେଖୁନ୍, ତଲକେ ଟିକେ ଗଲା ପରେ ଇନେ ସବୁ ବାହାରି ଯିବା ଡିଟେଲ୍ସ, କେନ୍ ବ୍ୟାଙ୍କରେ ଲିଙ୍କ୍ ଅଛେ। ମୋରଟା ଷ୍ଟେଟ୍ ବ୍ୟାଙ୍କରେ ଅଛେ ଆଜ୍ଞା, ଆକ୍ଟିଭ୍ ହେଇଛେ। ଦେଖୁନ୍, ଲାଟେଷ୍ଟ ଅପଡେଟ୍ ଦେଇଛେ ଫେର୍ 18 ତାରିଖ 9 ମାସ 2024 ଦେଇଛେ। ସବୁ କିଛି ଡିଟେଲ୍ସ ଇନେ ବାହାରି ଯିବା, ବୁଝଲେ କି ନି? ତାପରେ ଦେଖୁନ୍, ଅଥେଣ୍ଟିକେସନ୍ ହିଷ୍ଟ୍ରି, ଇ ଉପରେ ଆପଣମାନେ କ୍ଲିକ୍ କରବେ ବେଲେ ଆପଣ କେତେ ତାରିଖ ଆଧାର କାର୍ଡ ଚେଞ୍ଜ କରିଛନ୍, କେବେ ଆଧାର କାର୍ଡ ଗୁଟେ କରିଥିଲେ, କେତେ କେତେ ତାରିଖ କରିଥିଲେ ଯେ ସବୁ ଇନେ ବାହାରି ଯିବା। ଆଗରଟା ପୁରୁଣା ଆଧାର କାର୍ଡ ମାନେ ବି ଇନେ ଶୋ ହେଇଯିବା, ବୁଝଲେ କି ନି? ତ ଭିଡିଓ ଏତେ ଥିଲା। ଭିଡିଓ ଭଲ୍ ଲାଗିଥିଲେ ଆମର୍ ଭିଡିଓକେ ଲାଇକ୍ କରବାକେ ନି ଭୁଲବେ ଆର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ।